ହ୍ୟାଲୋ ଗାଇସ୍, ନମସ୍ତେ। ସମସ୍ତଙ୍କୁ ୱେଲକମ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜି ଆମେ ଦହିବରା ଆଳୁଦମ ବନେମା। ତ ମୁଇଁ ବିରି ଆର୍ ଅରୁଆ ଚାଉଳକେ ଗୁଟେ ରାତି ବୁତରେଇ ଦେଇଥିଲି, ଆର୍ ଯେ ସେଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ବୁତରେଇ ସାରିଲା ପରେ ନେକ୍ସଟ ଦିନ ସେଟାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଭିଡ଼ିଓଟା ବନାବାର ଭୁଲିଗଲି, ତ ସେଥିପାଇଁ ତାକେ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଆମେ ସେଟାକେ ଏନ୍ତି ବରା ସେପ୍ରେ ଛାନିଦେମା। ତେଲକେ ଭଲସେ ଗରମ କରିଦେଇକି ସେନେ ଆମେ ବରାକେ ଛାନିଦେମା। ତାପରେ ବରା ଯେତେବେଲେ ରେଡ଼ି ହେଇଯିବା, ସେଟାକେ ଆମେ ଗୁଟେ ଟିକେ ଟିକେ ରେଡ୍ କଲର୍ର ଆସଲେ ଦେଖାଗଲେ ଆମେ ସେଟାକେ ଗୁଟେ ବାଉଲରେ ଫାଷ୍ଟ ଅଳେଇ ଦେମା। ଆର୍ ସେଟାକେ ଆମେ ଭଲସେ ଛାନି ଦେଇକି ସେନେ ଟିକେ ପାନି ଏଡ୍ କର୍ମା। ଟିକେ ପାନି ଏଡ୍ କଲେ କାଁ ହେବା କି ସେ ବରାଟା ଭଲ୍ ଭାବରେ ଫୁଲବା, ସ୍ପଞ୍ଜି ସ୍ପଞ୍ଜି ଆସବା ଆର୍ ଭଲ୍ ଲାଗ୍ସି ଖାଇବାରେ। ତ ଦେଖୁନ୍, ଟିକେ ବରା ଫୁଲି ସାରିଲା ପରେ ସେଟାକେ ଆମେ ଏମିତି 10 ମିନିଟ୍ ଲାଗି ଛାଡ଼ିଦେମା ଯେ ବରାର ପାନି ଭଲସେ ଭେଦବା, ପାନିଟା ଭଲସେ ଭେଦବା ଆର୍ ଭଲସେ ଫୁଲବା। ତାପରେ ଆମେ ନିଜର ହିସାବରେ ସ୍ୱାଦ ଅନୁସାରେ ଲୁଣ ଟିକେ ବି ଏଡ୍ କରିଦେମା। ଦେଖୁନ୍, କେମିତି ବରା କେମିତି ଫୁଲି ଯାଇଛେ, କେତେ ସୁନ୍ଦର ଦେଖାଯାଉଛେ। ତ ତାପରେ ଆମେ ଯେତେବେଲେ ବରା ଫୁଲିଯିବା, ତାପରେ ଆମେ ଚିପିକି ଛାନିଦେମା ତାହାକେ। ତ ଏବେ ଆମେ ଫିର୍ ଆମେ ଆଳୁଦମ ଦହିବରା ବନଉଛୁ, ତ ଆଳୁଦମ ତରକାରୀର ପ୍ରିପାରେସନ୍ କର୍ମା। ତ ଏବେ ଆମେ ଗୁଟେ ଫ୍ରାଏ ପ୍ୟାନ୍ରେ ତେଲ ଟିକେ ନେଇ ଯାଇକି ସେନେ ଜିରା ପକେଇଦେମା, ଜିରା 1 ସ୍ପୁନ୍ ପକେଇଦେମା। ତାପରେ ଜିରା ଟିକେ ଟିକେ ରେଡ୍ ହେଇ ସାରିଲା ପରେ ତାପରେ ଆମେ ପିଆଜ କାଟିକି ରଖିଥିମା, ସେହି ପିଆଜକେ ପକେଇଦେମା। ବେଶୀ ନାଇଁ, ଗୁଟେ ପିଆଜ ହିଁ ମୁଇଁ କାଟିକି ପକେଇଛେ। ତ ପିଆଜ ଟିକେ ଭାଜି ହେବା, ଭଲସେ ପିଆଜ ଟିକେ ଭାଜିଦେମା, ଟିକେ କଲର୍ ଆସବାର୍ ତକ୍। ତାପରେ ପିଆଜ ଟିକେ ଭାଜି ହେଇ ସାରିଲା ପରେ ଆମେ ମସଲା, ଟମାଟୋ ଏଇଟା ସବୁ ଏଡ୍ କର୍ମା। କାଏଁଯେ କି ଦହିବରାରେ ଟିକେ ଆଳୁଦମ ନା ହେଲେ ବେଶୀ ମଜା ନା ଆସେ। ତ ଦେଖୁନ୍, ପିଆଜ ଟିକେ ଭାଜି ହେଇ ସାରିଲା ପରେ ଆମେ ଅଦା ରସୁଣ, 1 ସ୍ପୁନ୍ ଅଦା ରସୁଣ ପେଷ୍ଟ ପକେଇ ଦେଇଛୁ। ତାପରେ ସେଟାକେ ଭଲ୍ ଭାବରେ ଫ୍ରାଏ କରିଦେମା। ଟିକେ ଭଲସେ ଫ୍ରାଏ କଲେ ସେ ଅଦା ରସୁଣର ସ୍ମେଲ୍ ପଲାବା, ଭଲ୍ ଲାଗ୍ବା। ତାପରେ ଫ୍ରାଏ କରି ସାରିଲା ପରେ ଦେଖୁନ୍, ଟମାଟୋକେ ପକେଇଦେମା, ଗୁଟେ ଟମାଟୋ, ନିଜର ହିସାବରେ ଗୁଟେ ଫାଲେ ଟମାଟୋ ପକେଇ ଦେଇକି ତାକେ ବି ଭଲ୍ ଭାବରେ ଭାଜିଦେମା। ଦେଖୁନ୍, ଭାଜି ହେଇ ସାରିଲା ପରେ, ଟିକେ ଭଲସେ ଭାଜି ହେଇ ସାରିଲା ପରେ ଆମେ ଲୁଣ ସେନେ ନିଜର ହିସାବରେ ସ୍ୱାଦ ଅନୁସାରେ ଲୁଣ ପକେଇ ଦେଇକିନା ପୁଣି ଥରେ ତାକେ ଭଲ୍ ଭାବରେ ଫ୍ରାଏ କରିଦେମା। ଆର୍ ସେ ଆମେ ଆଲୁଦମ ବନାବାର ଅଛେ, ତ ଆମେ ଆଲୁକେ ସିଝେଇ ଦେଇଥିମା ଆର୍ ଆଲୁକେ ଭଲ୍ ଭାବରେ ଚଟକି ଦେମା ଟିକେ। ତାପରେ ଆମେ ମସଲା ଯାକ ସବୁ, ପିଆଜ ଆର୍ ଟମାଟୋକେ ଯେନେ ଫ୍ରାଏ କରୁଛୁଁ, ସେନେ ମସଲା ସବୁ ଏଡ୍ କର୍ମା। କିଚେନ୍ କିଙ୍ଗ ଟିକେ 1 ସ୍ପୁନ୍ ଏଡ୍ କରିଦେମା। ତାପରେ ଆମେ ହଳଦୀ ପାଉଡର, ଲଙ୍କା ଗୁଣ୍ଡ ଇଟା ସବୁ ଏଡ୍ କର୍ମା, ଗରମ ମସଲା ଟିକେ ଏଡ୍ କରିଦେମା ଆର୍ ଟିକେ ଟିକେ ପାନି ଦେମା, ତାକି ମସଲା ନାଇଁ ଜଲେ ଯେନ୍ତା। ଦେଖୁନ୍, ଭଲସେ ରେଡ଼ି ହେଇଗଲା, ମସଲା ଭାଜି ହେଇଗଲା। ତାପରେ ଆମେ ସେଇ ଯେନ୍ ଚିଟକା ଆଲୁକେ ଇନେ ପକେଇଦେମା ଆର୍ ତାପରେ ଭଲ୍ ଭାବରେ ଟିକେ କଷିଦେମା, ଭଲ୍ ଭାବରେ ଟିକେ ଫ୍ରାଏ କରିଦେମା। ତ ସବୁ ଭଲ୍ ଭାବରେ ମିକ୍ସ, ଯେନ୍ତି ମସଲା ସବୁ ମିକ୍ସ ହେଇଯିବା, ତ ଆମେ ଏଇଟା ସବୁ ମିକ୍ସ କରିଦେମା। ତାପରେ ନିଜର ହିସାବରେ ପାଣି ଟିକେ ଦେଇଦେମା, ବେଶୀ ବି ପାଣି ଦେବା ନାଇଁ ନ, ଟିକେ କଷା ଟାଇପ୍ର ବନାବାର ଅଛେ। ତ ସେଇ ହିସାବରେ ଆମେ ପାନି ଦେଇକି ତାହାକେ ଟିକେ ଫୁଟେଇ ଦେମା। ଫୁଟି ଗଲା ପରେ ପାନି ଯାକ ବି ଶୁଖି ଯାଏସି। ତ ସେଇ ହିସାବରେ ଫୁଟେଇ ଦେଇ ସାରିଲା ପରେ ଆମେ ତାପରେ ଗୁଟେ ବାଉଲରେ ଆମେ ଦହିର ପ୍ରିପାରେସନ୍ କର୍ମା। ଦହିବରାରେ ଦହି ତ ନେସେସରି ଆଏ, ତ ଦହିର ପ୍ରିପାରେସନ୍ କର୍ମା। 1 ସ୍ପୁନ୍, ବଡ଼ ସ୍ପୁନ୍, ଦେଖୁନ୍, ବଡ଼ କପ୍ର ଦହି ନେଇ ଯାଇକି ସେନେ ଟିକେ ପାନି ନିଜର ହିସାବରେ ଦେଇ ଦେଇକି ଭଲସେ ମିକ୍ସ କରିଦେବାର ଅଛେ। ଆର୍ ତାର୍ ପରେ ଆମେ ଭଲସେ ଦହି ମିକ୍ସ ହେଇ ସାରିଲା ପରେ କିଛି ଲମ୍ପସ୍ ନାଇଁ ରହିବାର କଥା। ଆର୍ ସେନେ ଆମେ ଟିକେ ଲୁଣ, 1 ସ୍ପୁନ୍ ଲୁଣ ବି ପକେଇଦେମା। ଆର୍ ତାପରେ ଆମେ ଛୁଙ୍କ ଦେମା, ଦହିରେ ଛୁଙ୍କ ଦେମା। ତ ଦହିରେ ଛୁଙ୍କ ଦେବାର୍ ଲାଗି ମୁଇଁ ଗୁଟେ ଇଟା ଡଙ୍କିଟେ ନେଲି। ଆର୍ ସେନେ ତେଲ ଟିକେ ଦେଇକିନା ସେନେ ପଞ୍ଚଫୁରନ୍ ଦେଇଦେମା। ଆର୍ ସେନେ ଆମେ ଶୁଖା ଲଙ୍କା ଆର୍ ଯେ ସେ ଆମର୍ କରି ଲିଭ୍ସ ପକେଇଦେମା। ଶୁଖା ଲଙ୍କା ଦେଲେ ଟେଷ୍ଟଟା ଭଲ୍ ଆଏସି। ତ ଆମେ ଇ ଶୁଖା ଲଙ୍କାର ଇଟା ଦେଇକିନା ଦହିରେ ଛୁଙ୍କ ଦେଇଦେମା। ଦହିରେ ଛୁଙ୍କ ଦେଇଦେଲେ ଦହିବରା ଆଳୁଦମର ଟେଷ୍ଟଟା ଭଲ୍ ଲାଗ୍ବା। ଛୁଙ୍କ ତ ନେସେସରି, ନାଇଁ ତ ଦହିର ବି ସ୍ମେଲ୍ ରହିଯିବା ନା, ସେଥିର୍ଲାଗି ଛୁଙ୍କ ଦେଇଦେଲା ପରେ ତାପରେ ସେନେ ଆମେ ଯେନ୍ ଦହିବରାକେ ରଖିଥିଲା ବୁତରେଇକିନା, ତାପରେ ସେଟା ଫୁଲି ଯାଇଥିଲା, ତାହାକେ ଆମେ ଚିପିକି ରଖିଥିଲା, ସେଇ ଦହିବରାରେ ଆମେ ଦହିକେ ମିକ୍ସ କରିଦେମା। ଦହିକେ ମିକ୍ସ କଲା ପରେ ଦହିବରା ରେଡ଼ି ହେଇଗଲା। ତାପରେ ଇଆଡ଼ୁ ଆମେ ଆମର୍ ତରକାରୀ ଆଳୁଦମ ବି ରେଡ଼ି କରିଛୁ। ତାପରେ ସେଇ ଦହିବରା ଆଳୁଦମକେ ଖାଲି ସର୍ଭ କରିଦେଲେ ହେଲା। ତାକେ ଭଲ୍ ଭାବରେ ଦହିବରା ସାଙ୍ଗେ ଆଳୁଦମ ମିଶେଇକିନା ସେନେ ସେଓ ଟିକେ ଏଡ଼୍ କରିକିନା, ତାପରେ ଆମେ ସର୍ଭ କରିଦେମା। ଏନ୍ତି ହିସାବରେ ଆମର୍ ଦହିବରା ଆଳୁଦମ ରେଡ଼ି ହେଇଗଲା। ତ ଆଶା କରୁଛେଁ ସମକୁ ଭଲ୍ ଲାଗିଥିବା। Thank you so much for watching. Please subscribe my channel. Thank you so much. ଦେଖୁନ୍, ଆମର୍ ଦହିବରା ପୁରା ରେଡ଼ି ହେଇଗଲା।